ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଜ୍ ହଉଛେ 29 ତାରିଖ। ତ ଏଟା କିନି ଆମେ ମୋର୍ ନାନୀ, ମଝିଆ ନାନୀ ସାଙ୍ଗେ ଏଟା ଆମ୍ ଆଚାର୍ ବନାବାର୍ ଲାଗି ଆମ୍‌କେ ନାନୀ ଛାଞ୍ଚୁଛନ୍ ଆଉ ମୁଇଁ କାଟୁଛେଁ। ଏଟା ସବୁ ଆମ୍‌କେ ଏନ୍ତା ଛାଞ୍ଚି ନଉଛନ୍ ବୋଲେ ଏଟା ମୁଇଁ ପନଖିତି କାଟି ନଉଛେଁ ଆଚାର୍ ବନାବାର୍ ଲାଗି। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ ଜରୁର୍ କରବେ। ଆଉ ମୋର୍ ଆଚାର୍‌ର ରେସିପି ଦେଖୁନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ତ ଚାଲୁନ୍ ଦେଖମା ଆଗକେ ଭିଡିଓ। ଆଉ ଏଟା ଗୁଟେ ନୂଆ ତରିକା ଥି ଆମ୍ ଆଚାର୍ ବନଉଛୁଁ। ତ ଏଟା ସବୁ ଆମ୍‌କେ ଡାଲିଆ ଥି କାଟିକରି ପାଏନ୍ ଥି ପକେଇ ନେଇଛେଁ, ଏଟା ଛାନି ନେଲି ଗୁଟେ ଜାଗା ଥି। ଆଉ ଏଟା ସବୁ ଗୁଣ୍, ଏଟା ଗୁର୍, ଆଉ ଏଟା ଧନିଆ, ଆଉ ପାନମୁହୁରି, ଆଉ ମେଥି ଖାଲି ଦେମିନ, ଆଉ ମିର୍ଚା ଗୁଣ୍ଡ, ଆଉ ନୁନ୍ ଟିକେ, ଆଉ ହଲ୍ଦି। ନୂଆ ତରିକା ଥି ବନାମି ଆଜକା ଆଚାର୍‌ର ରେସିପି। ଏଟା ସବୁକେ ଚୁରି କରି ରଖିଛେଁ। ଆଉ ଏଟା ଡାଲିଆକେ ବସେଇଛେଁ। ପହେଲା ପାଏନ୍ ଟିକେ ମୁଇଁ ତାଲ୍ ଦେଇନେମି, ଗୁର୍ ବିଲବାର୍ ଭେର୍ ଟିକେ ବଇଲ୍ ପାଏନ୍। ଇହାଦେ ମୁଇଁ ବନଉଛେଁ ଆମ୍ ଆଚାର୍। ଏଟା ସବୁ ରଖିଛେଁ କାଟି କରି ସବୁ ମସଲା ମସଲି। ଆଉ ଚାଲୁନ୍ ଦେଖମା ଭିଡିଓ ଆଗକେ। ଆଉ ସବୁକେ ପହେଲା ଗୁର୍‌କେ ଦେଇନେଲି, ତାର୍ ପରେ କାଟିଥିଲି ଆମ୍ ଆଉ ନୁନ୍ ଆଉ ହଲ୍ଦି। ଆଉ ଏଥିକିନି ସବୁକେ ଏକେସାରି ଦେମି। ଏଟା ଯେତ୍କି ପାଏନ୍ ବାହାରବାର୍ କଥା ପହେଲା ବାହାରି ଯିବା। ତାର୍ ପରେ ବାକି ଯେନ୍ ଗୁଣ୍ ମାନେ ରଖିଛେଁ ସବୁ ଦେମି। ଆଉ ଏଟା ଏନ୍ତା ହିସାବରେ ବନଉଛେଁ, ଦେଖୁନ୍ କେତେଟେ ପାଏନ୍ ବାହାରୁଛେ ଯେ। ଆଉ ଏଟା ଭିନେଗାର ଆଉ ହେଙ୍ଗୁ ଟିକେ ଦେଲେ ନାଇଁ କୁହେ ଆଚାର୍। ତ ଏଟା ରଖିଛେଁ ମୁଇଁ ଦେବାର୍‌କେ ହେଙ୍ଗୁ। ବାକି ସବୁ ମସଲାକେ ଇହାଦେ ଦେଇନେମି। ଟିକେ ଗୁର୍ ପାଏନ୍ ଅଂଶ ଅଣ୍ଟଲାନ ବେଲେ ସବୁ ମସଲାକେ ଦେଇନଉଛେଁ ଇହାଦେ ଏଥି। ଆଉ ଏଥିକିନି ଯେତ୍କି ପାଏନ୍ ବାହାରବାର୍ କଥା ବାହାରି ଗଲାନ, ଏଟା ଅଣ୍ଟି ଗଲାନ। ଆଉ ଆଚାର୍ ବି ହେଇ ଆସୁଛେନ। ସବୁକେ ଏଟା ଘାଣ୍ଟି ଘାଣ୍ଟି କରି ପୁରା ଟିକେ ଶୁଖା ହେବା। ଆଉ ଇହାଦେ ଲାଷ୍ଟକେ ଭିନେଗାରକେ ଦେଲି ଏଟା। ଆଉ ଭିନେଗାର ଦେଲେ ଆଚାର୍ ବହୁତ ଦିନ ରହେସି। ଏଟା ହେଇଗଲାନ ଦେଖୁନ୍ ଆଚାର୍। ଆଉ କେତେ ସୁନ୍ଦର ଦିଶୁଛେ ଆଚାର୍, କଲର୍ ବି ବଢ଼ିଆ ଦିଶୁଛେ। ଏଟା ହେଇଗଲା ରେଡି ଆଚାର୍। ଆଉ ଏଟା ସବୁକେ ଜାର୍ ଥି ଭରି ନେମି। ଆଉ ଏଟା କିନି ଆମର୍ ବେରେ ବିହାର୍ ଲାଗି ସଫା ହେଇଛେ ବେଲେ ଏଟା ମାଖନ୍ ଆଉ ଜହ୍ନି ବିହନ୍ ଦୁଇଟା ରଖିଥିଲି ବେଲେ କୁଡ଼ି କରି ଜଗେଇ ନଉଛେଁ ବାରି। ଆଉ ବେର୍ ଥିବା ନାଇଁ ଜଗାବ, ପାଏନ୍‌ର ବି ତ ସୁବିଧା ଅଛେ, ହେଥିର୍ ଜଗେଇ ନଉଛେଁ। ଫଲଲେ ତ ଖାଇ ହେବା। ଆଉ ପଏସା ଦେଲେ ତ ସବୁ ଜିନିଷ୍ ମିଲୁଛେ, ହେଲେ ବେର୍ ଅଛେ ଆଉ ଟିକେ ଟିକେ ଜଗେଇ ନେଲେ ଆଁକରିସି ଆଉ ଫଲସି ନ। ତ ଏଟା ମୁଇଁ ଜହ୍ନି ଆଉ ମାଖନ୍ ବିହନ୍ ଦୁଇଟା ରଖିଥିଲି। ଏଟା ପହେଲା ରଫା ଥି କୁଡ଼ି ନଉଛେଁ ଆଉ ଗାଢ଼ କରି ନଉଛେଁ ଆଉ ଏଟା ଜଗେଇ ନଉଛେଁ। ମାଖନ୍ ଆଉ ଜହ୍ନି ରଖିଥିଲି ବେଲେ ଜଗେଇ ନଉଛେଁ ବାରି। ଆଉ ଆମର୍ ବାବୁ ସବୁ ବେର୍‌କେ ସଫା କରିଛେ। ଆଉ ଯେନ୍ ଜିନିଷ୍ ବି ହଉ ଜଗେଇଥିଲେ ଆଁକରିଲେ ଫଲସି। ତ ପାଏନ୍‌ର ବି ତ ସୁବିଧା ଅଛେ, ହେଥିର୍ ଲାଗି ଏଟା ମୁଇଁ ଜଗେଇ ନଉଛେଁ ଏଟା। ଆଉ ଏଟା ଜଗେଇ ନେଲି ଆଉ ପତର୍ ଗୁଟେ ଏଟା ଏନ୍ତା ଢାପି ନେଲେ ପାଏନ୍ ଦେବାର୍‌କେ ବି ସୁବିଧା ହେସି। ଆଉ ଏଟା ପତର୍ ଦୁଇଟା ଛିଡ଼େଇ ଆନ୍‌ଲି ଆଉ ଏଟା ଢାପି ନଉଛେଁ। ଆଉ ଯେନୁ ଜଗେଇଥିବ ଜାନି ବି ହେସି ଏନ୍ତା ପତର୍ ଦେଇନେବ ବେଲେ। ଆଉ ଏଟା କିନି ଆମର୍ ବାରି ସବୁଆଡ଼େ ତାର୍ ବାଡ଼ା ଅଛେ ବେଲେ ଏନୁ ଜହ୍ନିକେ ଜଗେଇ ନେଇଥିଲେ, ହେନୁ ଲହ ବାହାରିଲେ ତାର୍ ବାଡ଼ାନୁ ଝୁଲବା ଜହ୍ନି ଫଲଲେ, ହେଥିର୍ ଲାଗି ତାର୍ ବାଡ଼ା ପାଖେ ଏଟା ଜଗେଇ ନଉଛେଁ ଏଟା ଜହ୍ନିକେ। ଆଉ ପାଏନ୍ ତରେ ବି ପାଏନ୍ ବି ବେଶୀ ନାଇଁ ଲାଗେ, ହେଥିର୍ ଲାଗି ଏଟା ବାଡ଼ି ଗୁଟିଥି ଓଲ୍ ଥିଲା କିନି ବେଲେ ହେଟା ବାଡ଼ିଥି ଖାଲ୍ କରିନେଲି ଆଉ ଜହ୍ନି ବିହନ୍‌କେ ଜଗେଇ ନଉଛେଁ, ଏନ୍ତା ସବୁକେ ଜଗେଇ ନେଲି। ଆଉ ଏଟା କିନି ମୁଇଁ ଡ୍ରାଗନ୍ ଫ୍ରୁଟ୍‌କେ ଏଟା ବିହନ୍ ପକେଇଥିଲି ଯେ ଏତେ ବଡ଼୍ ବଢ଼ିଛେ। ଆଉ କେନ୍ତା କରି ଜଗାସନ୍ ଯେ ଯେନ୍ ମାନେ ବି ଜାନିଛନ୍ କମେଣ୍ଟରେ ବତାବେ ତାର୍ ଜଗାବାର୍ ପ୍ରଣାଳୀ। ଏଟା ଟିକେ ଛୋଟ୍ ଅଛେ। ଆଉ ଏଟା ମାନେ କେତେ ବଡ଼୍ ବଡ଼୍ ହେଲାନ, କେତେ ବଡ଼୍ ହେଲେ ଜଗାସନ୍ ଯେ ବତାବେ। ଆଉ ଏଟା କିନି ଆମର୍ ଘର୍ ପାଖେ ତାକର୍ ଘର୍ ଲାଗିକରି ଅଛେ, ମାନେ ମାଛ୍ ଚାଷ୍ କରସନ୍ ଆଉ ମାଛ୍ ବିଜନେସ୍ କରସନ୍, ସବୁ ଆଡ଼କେ ବିହା ବରପନ୍ଥି ସପ୍ଲାଏ କରସନ୍। କେନ୍ତା ସୁନ୍ଦର୍ ଖେଲୁଛନ୍ ମାଛ୍ ମାନେ ଦେଖୁନ୍। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଭିଡିଓକେ ଇନୁ ରଖୁଛେଁ, ଟାଟା।